ଆଜିର୍ କାହାଣୀ ଲୋଭର୍ ନୁ ମରନ୍। ଥରେ ଗୁଟେ ଶବର୍ ପିଲା ଜଙ୍ଗଲକେ ହରିଣ, ବର୍ହା ମାରବାର୍ ଲାଗି ଧନୁ ଶର୍ ଧରି ବାହାରିଲା। ଦିନସାରା ବୁଲି ବୁଲି ହାଲିଆ ହେଇଗଲା, ପଛେ ଗୁଟେ ଜୀବଜନ୍ତୁ ନାଇଁ ଦେଖି। ଇଆଡ଼େ ସନ୍ଧ୍ୟା ହେଇ ଆସ୍ଲାନ। ଶବର୍ ପିଲା ଭାବ୍ସି, ଆଜି ଆଉ କିଛି ନାଇଁ ମିଲେନ, ଇଥର ଘର୍କେ ଫିର୍ସି। ଏନ୍ତା କହି ଧନୁ ଶର୍ ବେଟି ବାହାରିସି। ଇ ସମିଆଥି କେନ୍ ନ ଥିଲା ଗୁଟେ ଜଙ୍ଗଲି ବର୍ହା ସଁ ସଁ ଗର୍ଜି ଶବର୍ ପିଲାକେ ତାର୍ ମୁନିଆ ଦାଁତେ ଭୁସି ଦେସି। ଶବର୍ ପିଲା ଭେକ୍ଲା ହେଇ ଆସୁଥିଲା। ହଠାତ୍ ବର୍ହା ଆକ୍ରମଣ କରିଛେ। ଶବର୍ ପିଲା ବି ପାରେ ନାଇଁ ପାରେ ଉଠି ଧନୁଥି ଶର୍ଟେ ବିନ୍ଧସି ଯେ ବର୍ହାକେ ଛିଙ୍ଗଲି ଯାଏସି। ଆର୍ ବର୍ହା ଗଁ ଗଁ ଗର୍ଜି ମରି ଯାଏସି। ଶବର୍ ପିଲାକେ ବି ତ ବର୍ହା ଭୁସିଛେ। ସେ ବେଶୀ ସମିଆ ଠିଆ ହେଇ ରହି ନାଇଁ ପାର୍ଲା। ଧନୁକେ ମୁଡ଼୍ ବାଟେ ଦେଇ ଅଚେତ୍ ହେଇ ପଡ଼ିଗଲା। ଧୀରେ ଧୀରେ ବେଲ୍ ବୁଡ଼ିଗଲା ଯେ ଗୁଟେ କୁଲିଆ କେନ୍ ଆଡ଼ୁ ହଲି ଝୁଲି ଆସୁଥିସି। ସେ ଦେଖ୍ସି ଯେ ଗୁଟେ ଶବର୍ ପିଲା ଆର୍ ବର୍ହା ମରିକରି ପଡ଼ିଛନ୍। କୁଲିଆର୍ ଖୁସି କହେଲେ ନାଇଁ ସରେ। କୁଲିଆ ମହା ଆନନ୍ଦେ ଡେଗେଇ ଡେଗେଇ ନାଚ୍ଲା ଆର୍ ମନ୍କେ ମନ୍ କହେଲା, ଇ ମନ୍ ଖୋଜୁଥିଲା ଯାହା, ଆଜି ପରାପତ୍ ହେଲା ତାହା। କେତେ ଦିନ୍ ହେଲା ନାଇଁ ଖାଇ, ନାଇଁ ପିଇ, ଭୁକେ ଶୁଷେ ବୁଲୁଥିଲି। ମହାପୁରୁ ଆଜି ମୋର୍ ଡାକ୍ ଶୁନ୍ଲେ। ଅତି ସର୍ଦାନେ କୁଲିଆ କହେସି, ଆଗେ ବର୍ହାକେ ଖାଇମି, ତାର୍ ପରେ ଶବର୍ ପିଲାକେ। ସବା ଶେଷ୍କେ ଧନୁନେ ଲାଗିଥିବାର ହରିଣ ଚମଡ଼ାକେ ଖାଇମି। ଆର୍ ଭାବ୍ସି, ଇମାନକେ ଗୁଟେ ଗୁଟେ କରି ଧୀରେ ଧୀରେ ଖାଇମି। ବେଶୀ ଦିନ୍ କରି ଖାଇମି, କାହାକେ ଭାଗ୍ ନାଇଁ ଦିଏଁ। ଆର୍ ଥରେ ଭାବ୍ସି, ପହେଲା କାହାକେ ଖାଇଲେ ଭଲ୍ ହେବା? ଇମାନେକେ ଖାଏମା? ନାଇଁ, ନାଇଁ, ନାଇଁ। ଇମାନେକେ ନରମ୍ ନରମ୍ କାଲ୍କେ ସକାଲେ ଆରାମରେ ଖାଇମି। ଇ ବର୍ହାକେ ଆଜି ରାତି ଖାଇମି। ଉହୁଁ, ଇଟାକେ ରାତିନେ ଖାଏବାଟା ଟିକେ କଷ୍ଟ ହେବା। ତାର୍ ଯେନ୍ ଟାଣ୍ ଚମଡ଼ା, ମୋର୍ ଦାଁତ୍ ଦୁଖିଯିବା। ତାର୍ ଛଡ଼ା ରାତିର୍ ବେଲେ ହେତ୍କି ଭୋକ୍ ବି ନାଇଁ, କମ୍ ଖାଇଲେ ବି ଚଲବା କହି ଧନୁନେ ଲାଗିଥିବା ହରିଣ ଚମଡ଼ାକେ ଶୁଙ୍ଘସି ଆର୍ କହେସି, ଓହୋ, କାଏଁ ନି ସୁଆଦ୍ ବାସ୍ନା! ଏବେ ରାତିର୍ ବେଲିଆ ଇ ଧନୁନେ ଲାଗିଥିବାର୍ ହରିଣ ଚମଡ଼ା ଟିକେ ଖାଇକରି ଶୁଇମି। ଏନ୍ତା ଭାବି ପହେଲା ଧନୁନେ ଲାଗିଥିବା ହରିଣ ଚମଡ଼ାକେ ଚାଟ୍ସି। ତାର୍ ପରେ ଥରେ ଚାବ୍ସି, ଦୁଇଥର୍ ଚାବ୍ସି, ତିନ୍ ଥରର୍ ବେଲେ ଫଟ୍ ଫଟ୍ ଆବାଜ୍ ହେଇ ଛିଡ଼ି ଯାଏସି। ଡୋର୍ ଛିଡ଼ି ଗଲା ପରେ ବାଁକ୍ ଥିବାର୍ ଧନୁ ଛାଟ୍ ହେଇକରି କୁଲିଆକେ ବାଜ୍ସି ଯେ କୁଲିଆର୍ ଛାତି ପୁରା ଚିରି ହେଇଯାଏସି। ବିଚରା ପଟ୍ କରି ମରିଯାଏସି। ଅତି ଲୋଭର୍ ଲାଗି କୁଲିଆ ତାର୍ ଜୀବନ୍ ଗଲା। କହେସନ୍ ପରେ, କରମ୍କେ ମିଲ୍ଲାଟା ତ ଖାଇ ନାଇଁ ପାର୍ଲା। ଶୁକର୍ ମରନ୍ ଜଁରାକେ ନିନ୍ଦା ହେଲା।